ଦେଖି ଜାନା ଆବକେ। ତମର ଘର କେ ଦେଖିବା, ଆମର ଘର କେ ଦେଖିବା। ଭାଇ, ଚାବି ଦଉଛି ହାତ କେ, ମୋର୍ ଛା। ଆଉ ଇଟା ସନ୍ଧ୍ୟା ହେଇଛେ, ସକାଲର୍ 5 ବାଜିଗଲାନ, ଆଉ ଜ୍ୟୋତ୍ସ୍ନା ଶୁଇଛନ୍, ଆଉ ତାର୍ ପାଖେ ଆମର୍ ବେବି ଗାର୍ଲ ଶୁଇଛେ। ଆଉ ଫିଲହାଲ ତ ତାର୍ ଆମେ ନାଁ ନୁହେଁ ରଖୁଁ ତାଲି। ବାକି ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ନୂଆ ଗୁଟେ ବ୍ଲଗ୍ ଭିଡ଼ିଓରେ। ତ ସାଙ୍ଗମାନେ, ଚାଲୁଁ ଆଜିର ବ୍ଲଗ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଦାଦା କେ, ଦାଦା କେ, ଦାଦା କେ ନମ କର, ନମ କର। ଦେଖ ରେ କୁହା, କେନ୍ତା ସକାଲୁ ଜୁହାର କରୁଛେ ଦେଖ। ମା କେ, ମା କେ। ହଁ। ମା କେ ନମ କର, ମା କେ ନମ କର, ମା କେ। ନମ କରିଦେ, ନମ କରିଦେ, ନମ କରିଦେ। ନାନା କେ ନମ କର, ଏ ନାନା କେ ନମ କର। ନମ କରିଦେ। ନାନା କେ, ନାନା କେ ଜୁହାର କର, ନାନା କେ ଜୁହାର କର। ଖୁସ ରହବ, ମୋର୍ ବେଟା। ଚାଲ, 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 ଧୀରେ ଧୀରେ ଚାଲ, ଧୀରେ ଧୀରେ ଚାଲ, ଧୀରେ ଧୀରେ ଚାଲ। ନନୀ କେ ନମୋ କର୍ମା ଚାଲ, ସେ ଦିଦି କେ ନମୋ କର୍ମା ଚାଲ, ମା କେ ନମୋ କର୍ମା ଚାଲ, ଚାଲ, ଚାଲ। ତୁଇ ଛାଡ଼, ତୁଇ ଛାଡ଼, ତୁଇ ଛାଡ଼। ଏ ବୁଆ, ଟିକା ଟୁକି ଦେଇ ହେଲୁ ନ? ହଁ। ମା, ଦିଦି କେ ନମୋ କର। ମତେ ନମୋ କଲି ଗୋ, ନାତି। ପ୍ରଭୁ ବର କରିଥାନ୍, ଭଲସେ ରହ। ଆଉ ମା କେ, ମା କେ, ଛୋଟ ମା କେ, ଛୋଟ ମା କେ, ଛୋଟ ମା କେ, ସାରେ ଛୋଟ ମା, ଛୋଟ ମା, ଛୋଟ ମା, ଛୋଟ ମା। ଛୋଟ ମା କେ ନମୋ କର। ଆଉ ଇଟା ଜ୍ୟୋତ୍ସ୍ନା ଲାଗି ଏବେ ସିଝେଇ କରି ଦିଆହେବା ଦେଶୀ ଖଡ଼ା। ଆଉ ଇଆଡ଼େ ଯେ ମୋର୍ ଝିକେ ମୋର୍ ବୁଢ଼ୀ ଦିଦି ସଫା କରୁଛନ୍। ବୋଇଲେ କାଣା କି ତେଲ୍ ତୁଲା ତ ହେନ୍ତା ନାଇଁ ମଖାବାର୍, ବାକି ତେଲ୍ ଟିକେ ଲଗେଇକି ତାହାକେ କପଡ଼ାରେ ଟିକେ ପୁଛାପୁଛି କରାହଉଛେ। କାଏଁ ହେଲେ ବୋଇଲେ ଘିନ୍ ମାନେ ବି ଥିସି ଆଉ ଆନ୍ଲା ଦିନୁ ତାହାକେ ଧୁଆ ଧୁଇ ବି ଗୁଟେ ହିସାବେ ଭଲସେ ନାଇଁ ନୁହେଁ ହୁଏ ତାଲି। ଆଉ ଧୀରେ ଧୀରେ ତ ଗଧା ବୁଡ଼ା ବି କରବା ଛୁଆ ଲୋକ୍ ଏ। ଇହାଦେ ତ 10-12 ଦିନ ଆକ୍ଚୁଆଲି ଡକ୍ଟର ମାନକର୍ ଅନୁସାରେ ନାଇଁ ହିଁ କରବାର୍ କଥା। ଆଘୋ ହେନ୍ତା ଛୁଆ ଜନମ୍ ହେଲେ କି ଦିନେ ଦୁଇ ଦିନ ପରେ ହେନ୍ତା ତେଲ୍ ଥୁପ୍ ମାଖିକିରି ସେଁକୁଥିଲେ, ଇହାଦେ ସେଟା ତ ଆକ୍ଚୁଆଲି ଡକ୍ଟର ମାନେ ଡାଇରେକ୍ଟଲି ମନା ହିଁ କରସନ୍। ଆଦରେ ମୋର୍ ଝିଅ କାଠି କରବା। କାଠି କରୁଛେ, କାଠି କରୁଛେ, କାଠି କରୁଛେ। ଚାବି ଦଉଛେ ହାତ୍। ଚାବୁଛେ। କେତନି ଜହାଲ ବରକସ ହେଇଛେ। ଚାବି ଦଉଛେ ହାତ୍ କେ, ମୋର୍ ଛା। କେନ୍ତା ଦେଖୁଛି ଦେଖ, ଚାବୁଛି ଆରୁ। କେନ୍ତା ଦେଖୁଛୁ? ଖାବାର୍ କେ ହେଟା ହେନ୍ତା ହଉଛେ ଗୋ। ଆର୍ ଭିତରୁ ନାଇଁ ଆନି ହେବା, ଚାବି ଦଉଛେ। ଏ, କାଲିର ଛୁଆଟେ କେନ୍ତା ତୁଇ ଏନ୍ତା କରୁଛୁ? ଏ, ଦାନ୍ ନେ ପାଲିବାର ଆରୁ କାଣା? ସବୁ ଆଡ଼େ ଚାବୁଛେ, କେନ୍ତା କରି ନାଇଁ ହେବା, ନାଇଁ ହେବା। ତୁଇ ଚାବୁଛୁ ଦୁଷ୍ଟ। ଏ ଦିଅ ଖାଏମି ବୋଲୁଛେ, ଖାଏମି ଦିଅ ବୋଲୁଛେ ଏଟା। ନାଇଁ, ନାଇଁ ହେବା ବୋ। ସେ ଭିତର କେ। ସେ ଆରୁ ଆନି ହେତା ବେଲେ କାନ। ଏ ମା, ଏଟା କୁକୁରା ଗୋଡ଼ ନୁହେଁ ସେ, ଯେ ଚାବୁ। କେନ୍ତା ଟୁଣକି ମଲକୋଛି? ସେ ଉଷୋ ମାନେ ଦେ। ଦିଅ ଉଷୋ ମାନେ। କାଣା ଏଇଟା? କଷା ଚାହା। କଷା ଚାହା। କାଣା କାଣା ମିଶିଛେ? ହେଁ? ନାଇଁ ଜାନି ତମେ? ମୋର୍ ମା ଏଇଟା କଷା ଚାହା ବନେଇକରି ଜ୍ୟୋତ୍ସ୍ନାକେ ଦେଇଛେ। ଆଉ ମୁଇଁ ଇହାଦେ ଫେର୍ ଗୁଟେ ଫେର୍ ବନେଇକି ଦଉଛେଁ। ଖାଇବ। ହଁ, ତେଜ୍ କରିଛନ୍। ହଁ, ଝାଡ଼ା ଯାକ ସବୁ କରୁଛି। ଆଉ ଇଟା ସିଝୁଛେ ଦେଶୀ ଖଡ଼ା, ଇତାର୍ ପାଏନ୍ ଆଉ ଆଉ ହେଟା ଜ୍ୟୋତ୍ସ୍ନାକେ ଦିଆହେବା। ପାଏନ୍ ବି ପିଇବେ ଆଉ ଦେଶୀ ଖଡ଼ା ବି ଖାଏବେ। ଆଉ ଇଆଡ଼େ କପଡ଼ା ଲତା କୁଞ୍ଚା କୁଚିର୍ ଲାଗି ସରଫ ସାବୁନ୍ ହେଟା ଅନା ହେଇଛେ। ଆଉ ଯୋଉଁ ପଛଆଡ଼େ ଆମର୍ ନିନି ଖରା ତାପୁଛେ, ଦେଖମା। ତାର୍ ସାଙ୍ଗେ ମୋର୍ ମାମୁର୍ ଝି ପିଙ୍କି ବୁହେନ୍ ଅଛେ, ଆଉ ଇଆଡ଼େ ମୋର୍ ବୁହେନ୍ ଅଛେ, ଆଉ ଇଆଡ଼େ ପରେଶ ଭାଇ ଅଛେ। ଦେଖୁନ୍, କ୍ୟୁଟ୍ ଲାଗୁଛେ। ଆଉ ଇଟା ସକାଲର୍ ଖରା, ଜଷ୍ଟ ଟିକେ ଟିକେ ବାହାର୍ କରାବାର୍ ଲାଗି ଖରାକେ ଆମେ ଆନିଛୁଁ, ଆଉ ଦିହେଁ ଖରା ଟିକେ ପାଏବା ବୋଲିକରି। ଆଉ ବେଶୀ ଯେନ୍ତା କି 7-8 ବାଜିଗଲେ ଖରାଟା ଆକ୍ଚୁଆଲି ଭଲ୍ ନାଇଁ ପଡ଼େ ଛୁଆ ଗୁଟେର୍ ଲାଗି। ସକାଲର୍ 6:30-7 ବଜେ ଭିତରର୍ ଖରା ହିଁ ଠିକ୍ ଏ। ଇହାଦେ ମେଡିସିନ୍ ଖାଏବାର୍ ତାର୍ ଟାଇମ୍ ବି ଏ। ଆଉ ଟିକେ ଠୋଟେ ଦେଲେ ସେ ଖାଇ ଚୁହି ଦଉଛେ ପୁରା। ଆଉ ଇଆଡ଼େ ଆମର୍ ଶାଗ୍ ଜକା ହେଇଥିଲା, ଆଉ ମଶାରୀ ବି ଢପା ହେଇଛେ, କୁକୁରା ମାନେ ନାଇଁ ଯାଇ ପାରବେ ବୋଲିକରି। ଆଉ ଶାଗ୍ ରେଡ଼ି ହେଇଗଲାନ। ବାହାରଲୁ କେଁ? ଆଉ ଏବେକା ପିଙ୍କିକେ ମୁଇଁ ତାକର୍ ଗାଁ ନେଇ ଛାଡ଼ମି। ଆରୁ ଫାଇନାଲି ସେ ଆସିକରି ପନେ ଦିନ ରହେଲା। ଯଦି ଆମର୍ ନିନି ଜନମ୍ ନାଇଁ ହେଇଥିଲେ ତ ପଲେଇ ସାରତାନ। ସେଥିର୍ଲାଗି ବୋଲି ସେ ରହିଯାଇଥିଲା, ଆରୁ ଆମେ ହସ୍ପିଟାଲରେ ଥିଲୁ। ଇହାଦେ କିଛି ନାଇନ ମୋର୍ ପାଖେ, ମୁଇଁ ଯେବେ ଆସ୍ମି, ବିହା ହେଇକିନା ଆସ୍ମି, ସେ ଟାଇମରେ ଦେମି ମୋର୍ ଭାଞ୍ଜିକେ। ବହୁତ ଭଲ୍ ଜିନିଷଟେ ଦେମି। ସତେ? ଚାଲ୍ ଯିମା, ଜଲଦି ଯିମା। ଲାଷ୍ଟ ମାୟା ଖୁଆ ବିଦା କର ଦୁଇଟାକର। ଲାଷ୍ଟ ଫ୍ରେଣ୍ଡସିପ୍ ଭାଙ୍ଗି ଯିବା ଆରୁ ଆମର୍ ଫ୍ରେଣ୍ଡସିପ୍ ନାଇଁ ଯେ ଭାଙ୍ଗତା। କେନ୍ତା କାନ୍ଦସି କି ହେ? କେନ୍ତା ହସି କି? କେନ୍ତା କାନ୍ଦସି କହ। ଦେ ଦେ ଭାଇ, ଟିକେ ମୁହଁ ଦେଖା। କେନ୍ତା ହସି କି? କେନ୍ତା ହସି ଦେଖିଲୁ? ଯୋ, ପିଙ୍କି ଯା। ଆମେ ଏନ୍ତା ନାନୁ ବୋଲୁଥିଲୁ ଯେ କି ନି, ନାଇଁ ଆନଲୁ। ଆମେ ଆମକୁ ଡିସାଇଡ୍ ନାଇଁ ଦେଇକିନା ଆମେ ନିଜେ ପଲେଇ ଆସିଲୁ ଯେ ନାଇଁ ଆନଲୁ ଏନ୍ତା। ଆରେ, ମତେ ଛାଡ଼ିକି ଅଲଗା କାହାକେ ବିହା ହେଇଯାଉଛେ। ଡାର୍ଲିଂ, ନା କରବ। ନା ପାସରିବ, ନା ପାସରିବ। ତୁରନ୍ତ ଫୋନ କରବୁ ରେ କି। ଅଗୋ, ଏ ବା, ଏ ପିଙ୍କି। ଦେଖି ଦେଖି ଏନା ତମର ଘରକେ ଦେଖିନା, ଆମର ଘରକେ ଦେଖିନା। ତମର, ଆମର ଘରକେ ଦେଖିବା। ମତେ ଦେଖ। ଚାଲ୍, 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 ବାହାରକୁ ନେ। ନାଇଁ କାନ୍ଦନ। ନାଇଁ କାନ୍ଦ, ନାଇଁ କାନ୍ଦ। ଫୋନ କରବୁ ନା। ବିହାଘର ଯିବୁ, ଯିବୁ। ବିହାଘର ଆଉ ମଝି କିଏ ଦେଖବା? ତମେ ଘରେ ଛୁଆକେ କିଏ ଦେଖବା? ତୁଇ ବିହାଘର ଯିବୁ ପରେ? ମୁଇଁ କେବେ ଯାଉଁ? ହଁ। ହଁ, ପିଉଛେ। ଛୁଆ ବରକସ୍, ଇଟା ମୋର୍ ଦିଦି ଏ, ମୋର୍ ମାମୁଁ ଘର। ନମସ୍କାର ଦିଦି। ହାଏ ଟିକେ କରିଦେ ସମକୁ। ସମକୁ ଟିକେ ହାଏ କରିଦେ, ଏନ୍ତା ହାତ ଟିକେ ହଲେଇ ଦେ, ମୋର୍ ସାଙ୍ଗମାନେ ଅଛନ୍। ଗୁଡ୍ ମର୍ଣ୍ଣିଂ ବୋଲି ଦେ। Good morning. କିଏ ତୋର ସାତ ଘର ଲୋକେ? କାଁ କହୁଛୁ ସେନ? ଏ, ଗୁଡ୍ ମର୍ଣ୍ଣିଂ ଟିକେ କହ ମୋର୍ ସାଙ୍ଗମାନଙ୍କୁ ବନି, ତୋର ସାତ ଘର ଲୋକେ କହୁଛନ୍ କାଁ ବୋଲି। ଆଉ ଏଇଟା କଲର୍ ଚାଲିଛେ, ପିଙ୍କିର ବିହା ହେବା ତ। ହଁ। ଏଇଟା ମୋର୍ ଭାଉଜ, ଭାଉଜ ନମସ୍କାର। ହଁ, ଆଇଥିଲେ, ମୋ ଶାଶୁ ଘରେ ବି ଆଇଥିଲେ। ସବେ ଆଇଥିଲେ। ଆରେ ଏଇଟା ମୋର୍ ଝିଆରୀଟେ, କାଣା ଖାଉଛୁ? ବରା କିଏ ଆନିଦେଲା? ପିତି ନାନା? ପିତି ନାନା। ପିଙ୍କି ନାନା? ନାଇଁ, ପିତି ନାନା। ଘର ଟିକେ ଦେଖ। ଏଟା ମୋର୍ ମାମୁଁ ଘର୍, ଆଉ କେତେ ଦିନ ପରେ ଯାଇ ବିହା ତାକର ଅଛେ। ଇଏ ବୁଆ। କାଣା କାଣା ଏଇଟା? ଜୋଶ ଦେଖ ତ। ହେଁ? କେତେ ଦିନୁ ନାଇଁ ଖାଇବୁ? କେତେ ଦିନୁ ନାଇଁ ଖାଇତେ, ଉପାସ କରିଦେଲୁ? ହଁ? କେତେ ଦିନୁ ନାଇଁ ଖୁଏଇଥାଇ। କି ମୋର୍ ଭାଉଜ ଭଲ୍ ତୁନ୍ ଶାଗ ନାଇଁ ଦେବା। ଦିନେ ଖାଉଛୁ। ପରର୍ ଝି କେ କାଁ କରିମି? ନିଜର୍ ଝି ଆମର୍। ଯେତେ ହେଲେ ବି ପରଟା।